ଏ ଶୁଣ ନାଁଟା କହୁଛେ ମୋର ଗୋ ପରିଚୟ ପତର। ପହେଲା ଗୁରୁଜନ ମା ବାପା ଗୋ, ଘେନ ମୋର ଜୁହାର। ଏ ଶୁନ ନାଁଟା କହୁଛେ ମୋର ଗୋ ପରିଚୟ ପତର। ପହେଲା ଗୁରୁଜନ ମା ବାପା ଗୋ, ଘେନ ମୋର ଜୁହାର। ମୋ ନାଁ ନନ୍ଦିନୀ, ଆମେ ତିନିଟା ବନି, ମା ବାପାଙ୍କର ଛେଦଲି ଝିଅ ମୁଇଁ ଗେହ୍ଲେଇ ରାନୀ। ମା ବାପା ବଡ଼ ଭଉଣୀ ମାନଙ୍କୁ ଇନୁ ମୁଡ଼ିଆ ମୋର। ଶୁନ ନାଁଟା କହୁଛେ ମୋର ଗୋ ପରିଚୟ ପତର। ଏ ଶୁନ ନାଁଟା କହୁଛେ ମୋର ଗୋ ପରିଚୟ ପତର। ଜାନଲ କେଁ ଗୋ ମାମୁଁ? ମୋର୍ ନାଁ ନନ୍ଦିନୀ ଗୋ। ତମର୍ ନାଁ? ହଏ, ହଏ, ଆମେ ମା ବାପାଙ୍କର ଛେଦଲି ଝିଅ ଏ। ତମେ ସେ ଛଲା ଛୁଲି ନା? ହଏ, ହଏ, ଆମେ ତିନିଟା ବନି ଗୋ ମାମୁଁ। ଏ ମା, ଖାତା ଖୋଲ। ଯେ ନାଇଁ ଗୋ ମାମୁଁ। ଓ! ଆମର୍ ଗାଁ କେନ୍ ଗାଁ ଯାଇଛଁ କେଁ? ଆଗ ତୁମର୍ ଗାଁ କେନ୍ ଗାଁ? ଜନମର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶଶୁରଙ୍କୁ ମୋର। ଜନମର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶଶୁରଙ୍କୁ ମୋର। ମୋର୍ ଗୁରୁ ନାଁ ରାମ, ଖରଚୁରା ଗ୍ରାମ, ଜିଲ୍ଲା ତାଙ୍କର ବଲାଙ୍ଗୀର, ତାଙ୍କୁ ମୋର୍ ଶରଣ। ଆମର୍ ଜିଲ୍ଲା ଅଟେ ବଡ଼ଗଡ଼ ଗୋ ପରିଚୟ ପତର। ଶୁନ ନାଁଟା କହୁଛେ ମୋର ଗୋ ପରିଚୟ ପତର। ଭାଟବାହାଲି ପତ୍ରପାଲି। ଏ ଭାଟବାହାଲି ପତ୍ରପାଲି। ବୁଧ ପତର ମଲା। ସତେ? ତୋର ଚେହେରା ଦେଖରେ ବାଣୀ। ହେ ମୋବାଇଲ ବାଲା ରସଲା। ଛି ରେ ମା। ଏ ଗହନା ପଡ଼କିଟା। ସତେ? ଏ ଗହନା ପଡ଼କିଟା। ତୋର ଛୁଆ ଚାଲୁଛେ ଘରକେ ଚାଲ। ଛି ରେ ମା, ନି କାନବାର ଗୋ ମାମୁଁ। ଏ ମା, ଏଡ଼େ ଅଛେ କି ନି ଗୋ? କୁତୁ କୁତୁ। ପଚର ଲୋ, ହେଲା କେଁ? ଓଏ, ଓଏ। ଯେ ନା ଲୋ ମାମୁ। ମୋର୍ ବହୁ ନାଁ ଗାଁ ହେଲା କେଁ ବୋଲୁଛେଁ ଗୋ ମାମୁ। ନାଇଁ ହେବା ତ। କେନ୍ତା ଗୋ ମାମୁ, କେନ୍ତା କରି ନାଁ ଗାଁ କହିଲେ ସେ ହେବା ଗୋ ମାମୁ? ତାକର୍ ଅରିଜିନାଲ ନାଁ ଟିକେ କହେବେ, କହିଦିଅ। ଯେ ନା ଲୋ ବହୁ। ହଁ ଲୋ ବନି। ଅସଲି ନାଁ ପରେ କହ ଗୋ ବହୁ। ସତେ କେଁ ମୋର୍ ବହୁ ନାଁ ଶୁନବେ ରେ ମୋର୍ ନାଁ, ମୋର୍ ଗେହ୍ଲେଇ, ଗେହ୍ଲେଇ, ମୋର୍ ସୁନ୍ଦରୀ, ମୋର୍ ଫୁଲେଇ। ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ଏ ମା, ନେ ଫୁଲାବୁ। ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୁଇଁ ଗୁପ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ବୃଷଭାନୁ ମୋର ପିତା, କୀର୍ତ୍ତିଦା ମୋର୍ ମା, ନାନୀ ରେ କୀର୍ତ୍ତିଦା ମୋର୍ ମା। ଗେହ୍ଲେଇ ରେ, ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ଗେହ୍ଲେଇ ରେ, ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ଯେ ନା ଲୋ ବନି, ଏ ଶୁନୁଥ ଲୋ। ଆଗୋ ସୁପକ ସୁପ୍ରଭା କର୍ଣ୍ଣାଟକ ରାଜରେ, କର୍ଣ୍ଣାଟକ ରାଜରେ। ବ୍ରହ୍ମାଲିଙ୍ଗ ପୂଜା କଲେ ଅତି ପ୍ରେମରେ। ଏ ବନି, ସୁପକ ଆର୍ ସୁପ୍ରଭା ବୋଲି ଯୁଡ଼େ ରାଜା ରାନୀ ଥିଲେ ଲୋ ବନି। ହଏ, ହଏ, ସେମାନେ କର୍ଣ୍ଣାଟକ ରାଜ୍ୟରେ ଥିଲେ ଜାନିଛ କେଁ? କାଣା କରିଛନ୍ ଜାନିଛ କେଁ? ବ୍ରହ୍ମାଲିଙ୍ଗକେ ପୂଜା କରିଛନ୍ ଲୋ ବନି। ହଏ, ହଏ। ଆଗୋ ସେ ବ୍ରହ୍ମାଲିଙ୍ଗୁ ଦ୍ୱାଦଶ କନ୍ୟା ଜନମ, ଦ୍ୱାଦଶ କନ୍ୟା ଜନମ। ସାନ ମୁହିଁ କାନ୍ତା ବୋଲି ମୋହର ନାମ। ଅସୁନ୍ଦରୀ ମତେ ବୋଲି ଯମୁନାରେ ଦେଲେ ମେଲି। ଅସୁନ୍ଦରୀ ମତେ ବୋଲି ଯମୁନାରେ ଦେଲେ ମେଲି। କର୍ଣ୍ଣାଟରୁ ଗୋପପୁର ବଦଲି ଗଲା ମୋର୍ ଗାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ବନି ଲୋ, ଏ ବନି, ଯେତେବେଲେ ମୁଇଁ ସବକି ରୁ ସାନ୍ ହେଲି ଲୋ ବୋଲି, ହେତେବେଲେ ମୁଇଁ ଅସୁନ୍ଦର ହେଇଯାଇଥିନି ଲୋ ବନି। କାଣା କଲେ ଜାନିଛ କେଁ? ଆଗୋ ସିଙ୍ଗନ ପରେ ମୁଡ଼ା ମୁଡ଼ା ଖାଇଦିଅ। ଯେତେବେଲେ ମୁଇଁ ଅସୁନ୍ଦର ଥିନି, ମତେ ଯମୁନାରେ ମେଲି ଦେଲେ ଗୋ ମାମୁ। ହଁ, ଠେଲେ ଦେଲେ। ହଏ, ହଏ, ଯମୁନାରେ ଭସେଇ ଦେଲେ। ଆର୍ କେନ୍ତା କଲ? ହେଁ? ସେନୁ କେନ୍ତା କଲ? କର୍ଣ୍ଣାଟରୁ ଗୋପପୁରକେ ଲାଗିନି ଗୋ ମାମୁ। ହଁ, ସେନୁ କେନ୍ତା କଲ? ସେନୁ ଆଗୋ ଆଣି ବୃଷଭାନୁ ରାଜା ସୁଖେ ପାଲିଲେ ଗୋ, ମତେ ସୁଖେ ପାଲିଲେ। ବୟସ ବଢ଼ିଲା ମୋର ଭାବ ବିହୁଲେ। କିଛି ଦିନେ ମା ମୋର ହୋଇଲେ ମୃତ, ମାମୁଁ ଗୋ ହୋଇଲେ ମୃତ। ମୁଇଁ ମାଛି ଉଣ୍ଡ ହେଲି ହେ ସାଧୁ ସନ୍ଥ। ଦ୍ୱିତୀୟ ବିବାହ ପିତା କଲେ କପିଲା ମୋର ମାତା। ଦ୍ୱିତୀୟ ବିବାହ କଲେ କପିଲା ମୋର ମାତା। ଅନେକ ଦୁଃଖ ଦଣ୍ଡିଲେ କପିଲା ସାବତ ମା। ମୋର ଗେଲେଇ ରେ, ମୋର ଫୁଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ମୋର ଗେଲେଇ ରେ, ମୋର ଫୁଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ହେ ବନି। ଏ, ଖାତା ଖୋଲ। ବନି ଲୋ। ଆଗୋ ସାବତ ମା ମୋର କୂଟ କପଟ କଲେ ଗୋ, କୂଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର ବିଭା କରିଲେ। ଆଗୋ ସାବତ ମା ମୋର କୂଟ କପଟ କଲେ ଗୋ, କୂଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର ବିଭା କରିଲେ। ପୂର୍ବ କର୍ମ ଲେଖା ବୋଲି ଶାଶୁ ଗୃହେ ଦିନ ନେଲି। ପୂର୍ବ କର୍ମ ଲେଖା ବୋଲି ଶାଶୁ ଗୃହେ ଦିନ ନେଲି। ରାମ ଲେଖେ ଭାଲି ଏବେ ଶାଶୁ ମୋର ଧର୍ମର ମା। ମୋର ଫୁଲେଇ ରେ, ମୋର ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ମୋର ଫୁଲେଇ ରେ, ମୋର ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ଏ ବନି, ଏ ମାମୁଁ ଘରକେ କହଲୁ ହେଲା କେଁ? ଜେନା ଗୋ ମାମୁଁ। ମୋର୍ ବହୁ ନାଁ ଗାଁ ହେଲା କେଁ ବୋଲୁଛେଁ। ଏ ମା, ଦୁଇଟା ହେଲା, ତିନିଟା। ହେବା। ଜେନା ଲୋ ବହୁ। ତିନିଟା ନାଁ କହେଲେ ତାଲି ପରେ ହେବା ଗୋ ବହୁ। ହଏ, ହଏ। ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନି ଲୋ ମୋର୍ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଶିବ ଜପୁଛି। ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନି ଲୋ ମୋର୍ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଶିବ ଜପୁଛି। ରା ରା ବୋଲିନ ମାତା ଗର୍ଭରେ ଶିବ ଜପୁଛି। ପଚର। ଜୁନା ଗୋ ମାମୁ। ଇହାଦେ ହେଲା କି ନି ବୋଲୁଛେଁ। ଟିକେ ଟିକେ। ଟିକେ ଟିକେ ଗୋ ମାମୁ। ସତେ କେ ଗୋ ମାମୁ? ରାଗଲେ କାଣା ହେସି ଯେ? ସତେ କେ ଗୋ ମାମୁ? ଆଗୋ ରାହ ଅକ୍ଷରେ ଗୋଲକପୁରେ ରାସ ଲାଗିଛି। ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ନନୀ ରେ ମୋର୍ ଧାରଣା ଦ୍ୱାରେ। ତାଥି ନାଖିଟା ବାଦ୍ୟ କ୍ଷମତା, ତାଥି ନାଥିନୀ ମା ସପତ ସ୍ୱରେ। ତାଥି ନାଖିଟା ବାଦ୍ୟ କ୍ଷମତା, ତାଥି ନାଥିନୀ ମା ସପତ ସ୍ୱରେ। ବନି ଲୋ, ଏ ଧି ଗଲେ କାଣା ଆସି ଯେ ପଚର ଲୋ ମାମୁକେ। ଏଇ! କାଣା ଆସି ଗୋ ମାମୁ ଧି ଗଲେ? ତାପରେ ଚାର୍ ବାରିରେ ଗୁଟା ଗୁଟା ଖା। ସତେ କେଁ ଗୋ ମାମୁ, ହେନ୍ତା ନେଇ ବନବ ଗୋ ମାମୁ। ଏଇ! ଇଟା ମୋର୍ ଗେହ୍ଲି ବନେଇ ଏ। ହଁ, ହଁ। ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ନନୀ ରେ ମୋର୍ ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ଏ ବନି, ଏ ତମକେ କଥା ଗୁଟେ ଶିଖେଇ ଦେମି ଲୋ ବୋଲି। ଏ ତମେ ତମର ଶାଶ୍ ଘରକେ ଯିବ ଯେ, କେନ୍ତା କରି ଚଲବ ଯେ ସେଟା ଶିଖେଇ ଦେମି ଲୋ ବନି। ନାଇଁ କେଁ ଗୋ ମାମୁ? ମା ଘରେ ଝିଅ ରାନୀ ସୁରୁବନି, ଖଟି ଗଲା ହିନି ମାନି। ମୋର୍ ବନି ଲୋ, ଖଟି ଗଲା ହିନି ମାନି। ଚଲି ଜାନଲେ ସିନା ହେବୁ ତୁଇ ରାନୀ, ହେବୁ ତୁଇ ରାନୀ, ହେବୁ ତୁଇ ରାନୀ। ଚଲି ଜାନଲେ ସିନା ହେବୁ ତୁଇ ରାନୀ, ହେବୁ ତୁଇ ରାନୀ, ହେବୁ ତୁଇ ରାନୀ। ବନି ଲୋ, ଭଲ୍ କରି ଚଲୁଥିବା ବେଲେ ରାନୀ ହେବ ଲୋ ବନି। କେନ୍ତା କରବେ? ନାହେଲେ ହେବୁ ଘରର୍ ଚାକରାନୀ, ନାହେଲେ ହେବୁ ଘରର୍ ଚାକରାନୀ ରେ ଲାଲି ଗୁଞ୍ଜର ଲାହା, ମୋ ଲାଲି ଗୁଞ୍ଜର ଲାହା। ଏ ତତେ ନାଇଁ କରନ୍ କିହେ ହାହା, ଏ ତତେ ନାଇଁ କରନ୍ କିହେ ହାହା ରେ ଲାଲି ଗୁଞ୍ଜର ଲାହା, ମୋ ଲାଲି ଗୁଞ୍ଜର ଲାହା, ମୋ ଲାଲି ଗୁଞ୍ଜର ଲାହା। ବନି। ସତେ କେଁ? କିଏ କିଏ ଥିବେ ଜାନିଛ କେଁ? କିଏ କିଏ ଥିବେ? ଶାଶୁ ଶଶୁର ଯେ ନଣନ୍ଦ ଦିଅର ସଭେ ଜାକର ଥିବେ ଘରେ, ମୋର୍ ବନି ଲୋ ସଭେ ଜାକର ଥିବେ ଘରେ। ମନ୍ ଚିହ୍ନି କରି ଚଲି ନାଇଁ ପାରଲେ, ଚଲି ନାଇଁ ପାରଲେ, ତଲି ନାଇଁ ପାରଲେ। ମନ୍ ଚିହ୍ନି କରି ଚଲି ନାଇଁ ପାରଲେ, ଚଲି ନାଇଁ ପାରଲେ, ଚଲି ନାଇଁ ପାରଲେ। ଏ ବନି, ଏ ତମେ ପଡ଼ିଯିବ ସତେ ଖାଲେ, ଏ ତମେ ପଡ଼ିଯିବ ସତେ ଖାଲେ ରେ ରସ ଆମ୍ବ ବାଉଲ। ତମକେ ବନାବେ ଗୁଡ଼ର ଚପଲ, ଏ ତମକେ ବନାବେ ଗୁଡ଼ର ଚପଲ ରେ ରସ ଆମ୍ବ ବାଉଲ, ରେ ରସ ଆମ୍ବ ବାଉଲ। ବନି ଲୋ, ଏ ତମର ଶାଶୁ ଶଶୁର କାଁ ବୋଲି ଖୁଜବେ ଜାନିଛ କେଁ ଲୋ ବନି? କାଁ ବୋଲି ଖୁଜବେ? ଶଶୁର ଖୁଜନ୍ତି ଗୁଣବନ୍ତୀ ଝିଅ, ମା ଖୋଜୁଥାଏ ଧନ, ମୋର ବନି ଲୋ ମା ଖୋଜୁଥାଏ ଧନ। ନଣନ୍ଦ ଖୁଜନ୍ତି ଗେହ୍ଲେଇ କଥାକେ, ଗେହ୍ଲେଇ କଥାକେ, ଗେହ୍ଲେଇ କଥାକେ। ଏ ବନି, ତମେ ଯେନ୍ତା ମୋର୍ ସାଙ୍ଗେ ହେଉଛ ଲୋ ଗେହ୍ଲେଇ, ଗେହ୍ଲେ ଗେହ୍ଲେ କଥା ନାଇଁ କହୁଛ କେଁ? ଏଇ! ତମେ ବି ଯିବ ଯେ ତମ ନଣନ୍ଦ ହେନ୍ତା ହେବେ ଲୋ ବନି। ଆରେ ଦିଅର ମାନେ କେନ୍ତା କରବେ? ନଣନ୍ଦ ଖୁଜନ୍ତି ଗେହ୍ଲେଇ କଥାକେ, ଗେହ୍ଲେଇ କଥାକେ, ଗେହ୍ଲେଇ କଥାକେ। ହେ ଦେଢ଼ଶୁର ଖୋଜୁଥାଏ ମାନ୍ୟ, ହେ ଦେଢ଼ଶୁର ଖୋଜୁଥାଏ ମାନ୍ୟ ରେ ରୂପା ଜାଲି କରାଟ। ଦେଢ଼ ଶାଶୁକେ ମାନୁଥିବୁ ତ, ଦେଢ଼ ଶାଶୁକେ ମାନୁଥିବୁ ତ ରେ ରୂପା ଜାଲି କରାଟ, ମୋର୍ ରୂପା ଜାଲି କରାଟ। ବନି ଲୋ, ଏ ତମର ଘରକେ କୁନୁଆ ଆଇଲେ କେନ୍ତା କରବ ଜାନିଛ କେଁ? କୁନୁଆ ଲୁକକେ ମା ଏନ୍ତା କରିବ, ପାଏନ୍ ଗଡ଼େ ଆନି ଦେବ, ମୋର୍ ବନି ଲୋ ପାଏନ୍ ଗଡ଼େ ଆନି ଦେବ। ଘରକରା ଚଲନ ବିଧିର ବିଧାନ, ବିଧିର ବିଧାନ, ବିଧିର ବିଧାନ। ଘରକରା ଚଲନ ବିଧିର ବିଧାନ, ବିଧିର ବିଧାନ, ବିଧିର ବିଧାନ। ରାମ ଲେଖି ଦେଲେ ଭାବୁ ଭାବୁ, ରାମ ଲେଖି ଦେଲେ ଭାବୁ ଭାବୁ ରେ ବନି ସୁଖେ ରହେବୁ, ମୋର୍ ବନି ସୁଖେ ରହେବୁ। ସ୍ୱାମୀର କଥା ମାନି ଚଲୁଥିବୁ, ସ୍ୱାମୀର କଥା ମାନି ଚଲୁଥିବୁ ରେ ବନି। ହେନ୍ତା ହେନ୍ତା କରି କରି ଚଲବ ଲୋ ବନି, ସୁଖେ ରହେବ ଜାନିଛ କେଁ? ସତେ କେଁ? ହଏ, ହଏ। ହଏ। ଯେ ନା ଗୋ ମାମୁଁ। ଓ, ଓ। ଏ ପିଲା, ମତେ ନେଇ ଛାଡ଼ନି ଯେ ଖଣ୍ଡେ ଦୂର। ଏ ତୁମେ ଯିବ ନ? ହଏ, ହଏ। ବୁଆ, କାଣା କୁକୁନି ଟିକେ ଦିଅ। ମତେ ନେଇ ଛାଡ଼ ଗୋ ମାମୁଁ। ବୁଆ, କାଁ ହେଲା ଯେ? ଘରକେ ଆମର୍ ଯିମି ଗୋ, ଘରକେ ଆମର୍ ଯିମି। ଯଦି ନାଇଁ ଗଲେ ଗୋ ଘରକେ, କଥା ଶୁନା ହେମି, ମୁଇଁ କଥା ଶୁନା ହେମି। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର, ଏ ଭର୍ ପିଲାମାନକୁ ଲାଗ୍ସି ଡର। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର, ଏ ଭର୍ ପିଲାମାନକୁ ଲାଗ୍ସି ଡର। ଇ ରସିଆ ପିଲାର୍ ମନକର୍ ନାଇଁ ହୁଏ ଜାନି। ଯେ ଗୋ ନା ଗୋ ମାମୁଁ। ଆର୍ ମତେ ଦେଖି ପିଲାମାନେ ଟୁପୁର୍ ଫୁସୁର୍ ହେସନ୍ ମା। ଇ ଚଟନିକେ ସେ ବନି। ଆର୍ ମତେ ଦେଖି ପିଲାମାନେ ଟୁପୁର୍ ଫୁସୁର୍ ହେସନ୍ ମା। ଇ ଚଟନିକେ ସେ ବନି। ମତେ ନେଇ ଛାଡ଼ ଗୋ ମାମୁଁ। ଘରକେ ଆମର୍ ଯିମି ଗୋ, ଘରକେ ଆମର୍ ଯିମି। ଯଦି ନାଇଁ ଗଲେ ଗୋ ଘରକେ, କଥା ଶୁନା ହେମି, ମୁଇଁ କଥା ଶୁନା ହେମି। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର, ଏ ଭର୍ ପିଲାମାନକୁ ଲାଗ୍ସି ଡର। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର, ଏ ଭର୍ ପିଲାମାନକୁ ଲାଗ୍ସି ଡର। ଇ ରସିଆ ପିଲାର୍ ମନକର୍ ନାଇଁ ହୁଏ ଜାନି। ଯେ ନା ଗୋ ମାମୁଁ, ଆର୍ ମତେ ଦେଖି ପିଲାମାନେ ଟୁପୁର୍ ଫୁସୁର୍ ହେସନ୍ ମା, ଇ ଚଟନିକେ ସେ ବନି। ମତେ ଦେଖି ପିଲାମାନେ ଟୁପୁର୍ ଫୁସୁର୍ ହେସନ୍ ମା, ଇ ଚଟନି, ଇ ଚଟନି, ଇ ଚଟନିକେ ସେ ବନି। ଯେ ନା ଗୋ ମାମୁଁ। ଯେ ନା ଗୋ ମାମୁଁ। ଚାଲ ନ ପିଲା, ଆମକେ ନେଇ ଛାଡ଼। ହେଟା ଭଲ୍ ନାଇଁ ଲାଗଲା ଗୋ। କେନ୍ଟା ଭଲ୍ ନାଇଁ ଲାଗଲା ଗୋ ପିଲା? ନୂଆ ଚଟନି ଟିକେ ଦିଅ। ନୂଆ ଚଟନି? ହଏ। ସତେ କେଁ ଗୋ ମାମୁଁ? ହଏ। ମା ଶୁଣ। ଆଲା ରେ ଫଗୁନ୍ ଜନ୍। ଆର୍ ଗୁଟେ ଗୁଟେ ଦୁଇ ଜନ୍। ଆମର୍ ନନୀ ଠାନେ ତୁମର୍ ମନ୍। ଆଲା ରେ ଫଗୁନ୍ ଜନ୍। ଆମର୍ ନନୀ ଠାନେ ତୁମର୍ ମନ୍। ଆର୍ କାଏଁ ମୋହନି ଦେଲ ଗୋ ଢୁଲିଆ। କାଏଁ ମୋହନି ଦେଲ ଗୋ ଢୁଲିଆ। ନନୀ ଠାନେ ରସିଗଲା ମନ୍। ଆର୍ କାଏଁ ମୋହନି ଦେଲ ଗୋ ଢୁଲିଆ। ନନୀ ଠାନେ ରସିଗଲା ମନ୍। ଆଲା ରେ ଫଗୁନ୍ ଜନ୍। ତୁମର୍ ଠାନେ ନନୀ ମନ୍। ଆଲା ରେ ଫଗୁନ୍ ଜନ୍, ନନୀ ଠାନେ ତୁମର୍ ମନ୍। କାଏଁ ମୋହନି ଦେଲ ଗୋ ଢୁଲିଆ, କାଏଁ ମୋହନି ଦେଲ ଗୋ ଢୁଲିଆ, ନନୀ ଠାନେ ରସିଗଲା ମନ୍। କାଏଁ ମୋହନି ଦେଲ ଗୋ ଢୁଲିଆ, ନନୀ ଠାନେ ରସିଗଲା ମନ୍। ହେ! ଆଲା ରେ ମୋର୍ ଗୋଟେ। ଏ, ଆଲା ରେ ମୋର୍ ଗୋଟେ। ନି ବୋଲେ ନେ ମଗିଛି ଗୋ। କାଏଁ ରମ ଖାଲୁ ମୋର୍ ସଜନୀ। ସତେ? କାଏଁ ରମ ଖାଲୁ ମୋର୍ ସଜନୀ। ତୋର୍ ଠାନେ ଅଛେ ମୋର୍ ମନ୍। ଏ, ତୋର୍ ଗୁଡ଼ର୍ ପାଞ୍ଜନ 14 ଭରି। ସତେ? ଏ, ତୋର୍ ଗୁଡ଼ର୍ ପାଞ୍ଜନ 14 ଭରି। ନାଖ ନଥ ମସେ। ସତେ କେଁ ଗୋ ମାମୁଁ? ଏ, ଲଭଲି ଜେନାଲ କହେତା ବଲେ ହଏ ଗୋ ମାଡ଼ି। ଛି ରେ ମା। ହେ ଲଭଲି ବାଲା କହେତା ବଲେ ହଏ ରେ ମାଡ଼ି। ରଖତି ତୋତେ ମାସେ। କାଁ ହେଲା ଯେ ଏନ୍ତା ହଉଛୁ ଗୋ ମାମୁଁ? ଆମେ ବହ ବୁଆ ସେନ୍ ହେଲୁ ନ, ତମେ ନାଇଁ ଜାନବାର୍ କେଁ ଗୋ ପିଲା? ବ୍ୟବହାର ଦଉଛେ। ଫୁଲକି ଗାଲିରେ ଆମେ ଲୁସ୍କୁ ଲୁସା ରେ ଧନ ଲୁସ୍କୁ ଲୁସା। ଆମର୍ ଲାଗି ତୁମେ ଧନ ପାଉଛ ଦଶା ରେ ଧନ ପାଉଛ ଦଶା। ଫୁଲକି ଗାଲିରେ ଆମେ ଲୁସ୍କୁ ଲୁସା ରେ ଧନ ଲୁସ୍କୁ ଲୁସା। ଆମର୍ ଲାଗି ତୁମେ ଧନ ପାଉଛ ଦଶା ରେ ଧନ ପାଉଛ ଦଶା। ଆଲା ରେ ମହୁଲ କୁଚି, ନାଇଁ ବୋଲେ ନେ ମୁଘିଚି। ଆଲା ରେ ଗୋ ମାମୁଁ। ପିଲା ଆମେ ଯାଏସୁଁ ନ ଗୋ। ଯିବା ନ। ହଏ, ହଏ। ବାରି ବାଇଗନ ଉଲି ମା ମାନେ, କୁଆଶାଲେ ଫୁଟେ ମଲି ଗୋ, ତୁମ ଠାନେ ମୋର ଅର୍ଦଲି। ବାରି ବାଇଗନ ଉଲି ମା ମାନେ, କୁଆଶାଲେ ଫୁଟେ ମଲି ଗୋ, ତୁମ ଠାନେ ମୋର ଅର୍ଦଲି। ଯଦି ଭାବସ ମତେ ବୁହେନ୍ଟେ ବୋଲି ଗୋ, ଝିଅଟେ ବୋଲି ଗୋ, ନିଜର ବୋଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ, ମା ପରୁଚୁଲି। ଏ ସଭେ।